ହ୍ୟାଲୋ, ଗୁଡ୍ ଇଭିନିଂ। ଆଉ ଦେଶୀ ଭିଲେଜ୍ ଟିକଲୁରେ ଆପଣମାନକେ ସମସ୍ତଙ୍କେ ସ୍ୱାଗତ କରୁଛେଁ। ଏଇଟା ଦେଖୁନ୍, ମୋର୍ ଗୁଣ୍ଡା ଆର୍ ମୁଇଁ କିନା ଏଇଟା ଫ୍ରିଜରେ ପାନି ମାନେ ପ୍ୟାକ୍ କରିଦଉଛୁଁ। ତ ଆପଣମାନକେ ସମସ୍ତଙ୍କେ ମୋର୍ ଚ୍ୟାନେଲ୍‌ରେ ସ୍ୱାଗତ କରୁଛେଁ। ଆର୍ ଦେଖୁନ୍, ଏଇଟା ଇଭିନିଂ ଟାଇମ୍। ଇଭିନିଂ ଟାଇମ୍‌ରେ କି କାଣା କାଣା ମୋର୍ ରୁଟିନ୍ ଥିସି, ମୁଇଁ ସବୁ ଜିନିଷ୍ ଆପଣମାନକେ କହୁଛେଁ। ତ ଇଟା ଆମେ ମା ପୁଅ ଦୁଇଟା ପାନି ମାନେ ପ୍ୟାକ୍ କରୁଛୁଁ। ତ ପ୍ୟାକ୍ କରି ସାରଲା ପରେ ନିକେ ଆମେ ଯାଇକିନା ଟିକେ ଖେଲମୁ। ତ ତାକେ ଏନ୍ତା ଧରିକିନା କାମ୍ କରୁଥିଲେ ବହୁତ ଭଲ୍ ଲାଗ୍ସି। ତାକେ ଧରିକିନା ନିକେ କାମ୍ କରୁଥିଲେ ସେ ଆର୍ କିଛି ମାନେ ଓ କି ସୁ ନାଇଁ କରେନା। ଏଇଟା ସେ କି ମୋବାଇଲ୍ ଦେଖିକିନା ହରବର ହେଇଯାଉଛେ, ମୋବାଇଲ୍‌କେ କାଣା କରିଛେ ବୋଲିକିନା। ତ ତାକେ ନେଇକେ ଏନ୍ତା କାମ୍ କରୁଥିବ, ତାକେ ଧରିକିନା ବେଲେ ତାକେ ବହୁତ ଖୁସି ଲାଗ୍ସି, ଆରି ଆରାମ୍ ସେ ଚୁପଚାପ୍ ଥିସି। ତ ସେ ବି ଏନ୍ଜୟ କରୁଛେ, ଆର୍ ମୋର୍ ବି କାମ୍ ସରି ଯାଉଛେ। ତାକେ ଧରିକିନା ବସିଥିଲେ ସେ ବିଚରା ବି ବୋର୍ ହେଇଯାଏସି। ତ ଏଇଟା ଆଜି ଆମେ ସବୁ କାମ୍ ସରେଇ ଦେଲୁ, ଆର୍ ଏଇଟା ମୋର୍ କିଚେନ୍ ଟିକେ ସଫା କରିଦଉଛେ। କିଚେନ୍ ସଫା କରିଦେଇ ସାରିଲା ପରେ ଇଭିନିଂ ସବୁ ପାଣି ବୋଟଲ୍ ମାନେ ପିଇକିନା ଫିକି ଦେଇଥିସି। ତ ଏଇଟା ସବୁ ପାଣି ବୋତଲ୍ ମାନେ ପ୍ୟାକ୍ କଲୁ, ଆର୍ ଏଇଟା ସେ ଥିଲା ବେଲେ ମୁଇଁ ଛୋଟିଆ ମୋଟିଆ କାମ୍ କରିଦଉଛେଁ। ତାପରେ ସେ ମାଉସୀ ଆନି ଆସ୍ଲେ, ସେ ଗଲା ପରେ ନେଇ ସେ କେନୁ ମୁଇଁ ଯାହା ବାକି କାମ୍ ମାନେ ଅଛି ତାହା କରବି। ତ ଏଇଟା ଦେଖୁନ୍ ମୋର୍ ଗୁଣ୍ଡାକେ, ଆର୍ ଯେସି ଆମେ ଗୁଣ୍ଡା ସାଙ୍ଗେ ଫାର୍ଷ୍ଟ ଖେଲମୁ। ଖେଲି ସାରିଲା ପରେ ଫାର୍ଷ୍ଟ ହ୍ୟାଣ୍ଡ ୱାଶ୍ ନେ ହାତ୍ ଧୋଇ ଦେସି, ଆରେ ତାପରେ ଯାଇକିନା ତାର୍ ସାଙ୍ଗେ ଟିକେ ଖେଲବି। ଆସ, ଆସ। ଆସ ଗୋ। ଆଉ ସେ ଗଲା ନା ଏବେ, ଗଲା ପରେ ନିକେ ମୁଇଁ ମୋର୍ ବେଡ୍ ବୁଡ଼ା ମାନେ ସବୁ ସଫା କରିଦେସି। ଆରେ ସେ ଥିଲେ ଟିକେ ମଜା ଲାଗ୍ସି, ତ ସେ ପଲାଲା ନା ମାଉସୀ ସାଙ୍ଗେ, ତ ମୁଇଁ ଏଇଟା ବେଡ୍ ସଫା କରିଦଉଛେ। ତାପରେ ବାବୁ ଆସ୍ଲେ, ତାପରେ ଆରେ କିଛି କରି ନାଇଁ ହୁଏନା। ତ ବେଡ୍ ସଫା କରି ସାରିଲା ପରେ ମୁଇଁ ସାଙ୍ଗେ ସାଙ୍ଗେ ଝାଡ଼ୁ ଝୁଡ଼ା କରିଦେବି। ଝାଡ଼ୁ କରି ସାରିଲା ପରେ ତାପରେ ରନ୍ଧା ରୁନ୍ଧି ବି ଆରମ୍ଭ କରବାର୍ ଅଛେ। ତ ଜଲ୍ଦି ଇଭିନିଂ ନେ ସବୁ ସଫା ସୁତରା କରିଦେଇଥିଲେ ଗୋଟେ ଥର୍, ଆଉ ତାପରେ କିଛି ଚିନ୍ତା ନାଇଁ ନା। ତ ଗୋଟେ ଥର୍ ସଫା ହେଇଗଲେ ତାପରେ ସଫା ଲାଗ୍ସି ନା। ଆର୍ ଡେଲି ଦିନ୍କେ ଦୁଇ ଥର୍ ଯଦି ସବୁ ଜିନିଷ୍ ସଫା ନାଇଁ କରବ ଆର୍ ରୁଟିନ୍ ନାଇଁ କରବ ବେଲେ ବି ଆର୍ ଗନ୍ଦା ଲାଗୁଥିସି। କାଏଁ ଯେ ଆମେ ଇନ ଏକା ଖେସୁଁ, ଇନ ସବୁ କରସୁଁ। ତ ଇଟା ମୁଇଁ ନେଇକେ ସେ ଟବ୍, ଆଜି ଆମର୍ କାମବାଲି ନାଇଁ ଆସି ନା, ତ ମୁଇଁ ସବୁ ଟବ୍ ନେ ନେଇକେ ସବୁ ବାସନ୍ ପତ୍ର ମାନକେ ଗଦେଇ ଦେଇଥିବି। ଆର୍ ଇଟା ମୋର୍ ରାମ ବାହାରେ ବୁଲୁଛେ। ଆଉ ତାକେ ବି ଆଜି ବେଶୀ ଜୋର୍ ସେ ଭୋକ୍ ଲାଗଲା ନା, ତ ମୁଇଁ ନାଇଁ ବି ରାନ୍ଧବାର୍ ତା, ତ ରାନ୍ଧବା ପତେ ତାକେ ଜଗିଥା ବୋଲଛେଁ ଇଟା। ତ ଇଟା ମୁଇଁ ଫାର୍ଷ୍ଟ ଝାଡ଼ୁ କରିଦେସି, ଆରେ ବର୍ତନ ମାନକେ ସବୁ ବାହାରେ ଗଦେଇ ଦେଇଥିବି, ସେ ସକାଲେ ଆସ୍ଲେ ପଛେ ଧୁଆ ଧୁଇ କରବା। ଆର୍ କିଚେନ୍ ନେ ବେସିନ୍ ନେ ସବୁ ପଡ଼ିଥିଲେ ବି ନିକେ ରାନ୍ଧବା ଲାଗି ଇଚ୍ଛା ନାଇଁ ଲାଗେ। ତ ମୁଇଁ ହେଥିର୍ ଲାଗି ବାହାରେ ନେଇକିନା ସବୁ ଗଦେଇ ଦେଇଥିସି। ତ ମୁଇଁ ଫଟାଫଟ୍ ଝାଡ଼ୁ କରିକିନା ଗାଧି ଯିବି, ଆର୍ ଗାଧିକିନା ଆସ୍ଲା ପରେ ତାପରେ ରନ୍ଧା ରୁନ୍ଧି କାଣା କରବି, ଆରମ୍ଭ କରବି। ତ ଚାଲନ୍, ଏଇଟା ମୁଇଁ ଝାଡ଼ୁ କରି ସାରସି, ଆଉ ଥରେ ଆସ୍ଲା ପରେ ମୁଇଁ କାଣା ରାନ୍ଧବି ମୁଇଁ ଆପଣମାନକେ ଦେଖଉଛେଁ। ତ ମୁଇଁ ଇଟା ବର୍ତନ ମାନକେ ସବୁ ବେସିନ୍‌ରେ ପଡ଼ିଥିଲା, ତ ସବୁ ବର୍ତନକେ ଟବ୍‌ରେ ଭର୍ତ୍ତି କରିକିନା ବାହାରେ ରଖିଦେବି। ଆର୍ ଯେତ୍‌କି କାଁଚ୍ ସାମାନ ମାନେ ସବୁ ଧୁଆ ଧୁଇ କରିଦେବି। ଧୁଆ ଧୁଇ କରିଦେଇ ସାରିକିନା ନେଇକେ ଇଟା କ୍ଲିନ୍ କରି ସାରିଲା ପରେ ଗାଧି ଗଲେ ସଫା ଲାଗ୍‌ସି, ନାଇଁ ତ ଏନ୍ତା ଆଉ ଥରେ ଗାଧିକିନା ଆସ୍‌ବ ଆର୍ ଏନ୍ତା କାମ୍ ମାନେ କଲେ ଭଲ୍ ନାଇଁ ଲାଗେ। ତ ମୁଇଁ ଗାଧିକିନା ଆଏବା ପତେ ଇଟା ମାନେ ସବୁ ଶୁଖିଯିବା। ତ ମୁଇଁ ଫଟାଫଟ୍ ଇଟାକେ ଧୁଆ ଧୁଇ କରିଦଉଛେଁ, ଆର୍ ମୁଇଁ ଗାଧିକିନା ଆସିକିନା ତାପରେ କାଣା ମାନେ ରେସିପି ବନେଇବି ମୁଇଁ କହେବି। ଆର୍ ମୁଇଁ ଏତ୍‌କି ଦିନ୍ ପଛେ ଭିଡ଼ିଓ ବନଉଛେଁ, ତ ମକେ ବି ଟିକେ ଅଡ଼ ଅଡ଼ ଲାଗୁଛେ ମକେ। ଆଜ୍ ମୋର୍ ନୂଆ ମୋବାଇଲ୍ ଚେଞ୍ଜ କଲାକେ, ତ ନୂଆ ମୋବାଇଲ୍ ଚେଞ୍ଜ କଲାକେ ମକେ ବି ଟିକେ ଟିକେ ଅଡ଼ ଅଡ଼ ଲାଗୁଛେ। ତ ମକେ କିଛି ମାନେ ଅଲସୁଆ ହେଇଗଲି କେତେ ଦିନ୍ ଛାଡ଼ିଦେଲା ପରେ। ତ ଏବେ ଆଉ ଥରେ ନେଇକେ ଏନ୍ତା ମାସ୍‌କେ ଗୋଟେ ଗୋଟେ କି ଦୁଇ ଦୁଇଟା ବି ଏନ୍ତା ଭିଡ଼ିଓ ମାନେ କରବି ବୋଲିକିନା। ଆର୍ ଇଟା ବି ବହୁତ ମାନେ ବ୍ଲଗିଂ କରବାଟା, ମୋବାଇଲ୍‌କେ ଘୁଚଉଥ, ରଖୁଥ, ଇଏ କରୁଥ, ଏନ୍ତା କଲା ବେଲ୍‌କେ ବି ବହୁତ ଟାଇମ୍ ଲାଗିଯାଏସି। ତ ଇଟା ମୁଇଁ ଗାଧିକିନା ଆସ୍‌ଲି ଆର୍ ଇଟା ମୁଇଁ ତ ମଞ୍ଚୁରିଆନ୍ ବନେଇଛେଁ ଆର୍ ମୋର୍ ଲାଗି ଆର୍ ରାମ୍‌ର ଲାଗି ଭାତ୍ ବନେଇଛେଁ ଆର୍ ବାବୁ ଲାଗି ପୁରୀ ବନେଇଦେବି। ତ ଇଟା ମୁଇଁ ତରକାରୀ ଗୁଟେ ଜାଗାନେ କାଢ଼ିକିନା ରଖିଦଉଛେଁ ଆର୍ ତାପରେ କଢ଼େଇ କୁଡ଼ା ସବୁ ବାହାର୍ କରିଦେବି। ଆର୍ ଇଟା ମୋର୍ ଲାଗି ଆଉ ରାମ୍‌ର ଲାଗି ଭାତ୍ ଟିକେ ଇଆଡ଼େ ବନେଇଛେଁ ଆର୍ ଗୁଟେ ଆଡ଼େ ମୁଇଁ ପୁରୀ ଛାନ୍‌ବି। ଫାର୍ଷ୍ଟ ଭାତ୍ ହଉ ହଉ ମୁଇଁ ଫାର୍ଷ୍ଟ ରାମ୍‌କେ ଖୁଏଇଦେବି, ତାକେ ବହୁତ ଭୁକ୍ ଲାଗଲା ନା। ଆଜି 4 ବଜେ ଅଙ୍ଗୁର୍ ଟିକେ ଦେଇଥିଲି, ସେ 6 ବଜେ ତାର୍ ଡିନର୍ କରସି, ଆଜି 8 ବାଜିଗଲା ନା। ତ ମୁଇଁ ଇଟା ପୁରୀ ଛାନିକିନା ରଖିଦେଇକିନା ଫାର୍ଷ୍ଟ ମୁଇଁ ତାକେ ଖୁଏଇ ଯାଏସି। ତାପରେ ଖୁଏଇ ସାରିଲା ପରେ ମୋର୍ ଆଜି ବ୍ଲଗ୍ ମୁଇଁ ହେନ ଏଣ୍ଡ କରବି। ତ ଇଟା ଦେଖୁନ୍, ଇଟା ଆମର ଲାଷ୍ଟ ଡିନର୍ ସବୁ ହେଇଗଲା। ଆର୍ ମୁଇଁ ତାକେ ଖୁଏଇ ସାରିଲା ପଛେ ଆମେ ଡିନର୍ କର୍ମୁ। ତ ଇଟାକେ ଆଜିର୍ ବ୍ଲଗ୍ ଦେଖୁନ୍ ଆରି ପ୍ଲିଜ୍ ଲାଇକ୍ କରବେ, ସବସ୍କ୍ରାଇବ୍ କରବେ। ଜଲଦି ଖାନୁ ରାମ। ଆ, ଆ ଖାଇ ଆ। ଆ। ମୁଇଁ ଯାଉଛେଁ ହେନ୍ତାଲେ। ମୁଇଁ ଯିବି ତ? ଯିବି? ଆ ଖାଇ ଆ। ସୁନା ପିଲା ରେ, ଖାଇଦେବା। ଆ। ଆ, ଜଲଦି ଜଲଦି ଆ। ଦୁଷ୍ଟ ନି ହନ୍ ମାମା। ଆ, ଆ। ଆ, ନେଇ ହୁରବାର, ଆ। ଆସ୍। ଆ। ଆରେ, ମୋର୍ ରାମ। ଆ, ଜଲଦି ଜଲଦି ଖା। ନାଇଁ ଖାଉ ନା? ଏଟା ମୁଇଁ ତାକେ ଅଁଚ କରିଦଉଛେଁ। ତ ଆଜିର୍ ବ୍ଲଗ୍ ମୁଇଁ ଇନ ଏଣ୍ଡ କରୁଛେଁ। ଆର୍